ସଖୀ ଗୋ, ଆଗୋ ଏଥକୁ ଉପାୟ କର ମୋହନ, ମନେ ସୁମରି ବିଧାତା ବଦନ। ବାବରେ ତାରାମଣି, ମୁଇଁ କାଁ ଲାଗି ଏତେ ପାଗଲ ଯେ ତଥାପି ଦୂତୀ ଆମର ସୁନ୍ ନାଇଁ ପାବା? ପୁରା ବେଡ଼ି ହେଇକି ଅଛେ। ବାବରେ, ତାହାକେ କହିଦେମା କି ପଡବା, ତାଙ୍କର ନାଁ ଧରିକି କହିଦେମା। ହଁ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି, 16,000 ମଧ୍ୟରେ ରାଧିକା ବଡ଼ ସୁନ୍ଦର। ଏ ମା ଗୋ, ଶୁଣିଆ ଗୋ, ଶୁଣିଆ। ହେ ମୋର୍ ମକର ଘରର କଥା କହ। ହଁ, ତାକର କଥା କହୁଛେ ହେଟା। ହେ ଭାଇକେ ଭୁସ୍କିର କଥା କହ। ହଁ, ହଁ, ହେ ମୋ ରାଧା ମାଇର କଥା କହୁଛେ ହେଟା। ମନୁ ଜହ ଗୁରି ଅଛେ ନା? ମନୁ ହେଲେ ଜହ ସୁନ୍ଦରୀ ଅଛେ। ଆଗୋ ସୁନ୍ଦରୀ ଦେଖେ ହଉଛନ୍। ହଁ। ହେ ମୋ ରାଧା ଲେଖେନ୍ ତମେ ସୁନ୍ଦରୀ ହେଇପାରବ? ହେ ମୋ ରାଧା ମାଇ କେନେ ଗାଧସନ୍ ଦେଖିଛ? ହେ ଯମୁନା ଘାଟ। ହେ ଯମୁନା ଘାଟ ଗୁଟେ ପଥରଟେ ପଡିଛେ ଦେଖିଛ? ହେ ପଥରେ ତାଙ୍କର ରେଡି ନାଇଁ ରେତି ଆସନ୍। ହେ ତାଙ୍କର ଗାଧଲା ଘାଟ ରେଡି ରେତା ପଥରେ ତା ତମେ ନାଇଁ ଦିଶିବ। ଏ ମା, ଇ ରେ ଆଖୁଲେନ କେ ବାବୁ। ତମକୁ କହୁଛେଁ। ଏ ବା, ର, ର, ତମକୁ କହୁଛେଁ ଇଟା, ହେଲା? ମୋର୍ ଲେଖେ ଦୁଇ ଦୁଇଟା ଛୁଆ ଜନମ କରୁ। ହଁ। ଆର୍ କେନ୍ ମାଝି କେତେ ସାହାଯ୍ୟ ମୋର୍ ଲେଖେ ଚେହେରା ନାଇଁ ରଖି ତ ଦେଖ। କୋ, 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 ଆର୍ ନାଇଁ। ଛାଡ଼। ନାଇଁ, ନାଇଁ। ବାପରେ, ଏଥିଲାଗି କହେସନ୍, ଗୋଟିଏ ନାରୀ ଆଗରେ ଆର୍ ଗୋଟିଏ ନାରୀର ଯଦି ପ୍ରଶଂସା କରୁ ବୋଲେ ସେ ନାରୀ କେତେବେଳେ ସହି ନାଇଁ ପାରନ୍। ତେଣୁ କରି ଦୂତୀ ଗୋ, ହେନ୍ତା ନାଇଁ ଭାବ ଧନ, ଆଗୋ ବିଶେଷ ଅଟନ୍ତି ଗୋ ରାଜ ଦୁହିତା। ସେ ରଜା ଘରର ଟୁକା। ହଁ। ତାର୍ ଦିଲ ଯେ ଦିଲ। ହଁ। ଆର୍ ଆମର୍ ଦିଲ ନାଇଁ, ସେ ତରଭୁଜ ଆମର। ତମରଟା ତରଭୁଜ ହେଲା ବୋଲି ତ ଇ ତାରାମଣି ସବୁ ଯାକର ଖାଲା। ହଁ। ବୁଝିଲ? ଆଗୋ ବିଶେଷ ଅଟନ୍ତି ଗୋ ରାଜ ଦୁହିତା, ଆଗୋ ତାପସକୁ ଦୂତୀ ଚଳ ତୁରିତା ଗୋ। ଧନରେ ମୋଟେ ରାଜ ତନୟ। ସେ ହଉଛେ ରଜା ଘରର ଝି, ରାଧା ହଉଛେ ଆମର ବୃଷଭାନୁ ରାଜା ଘର ତାକର ଝିଅ, ଆର୍ ମୁଇଁ ହଉଛେ ନନ୍ଦ ରଜା ଘର ପିଲା। ଇ ରଜାର ପୁଅକେ ରଜାର ଝି ସେନେ ଠିକ୍ ହେବା ମୋର୍ ଧନ। ତମେ ବଲବ ଆମେ ଜହ ସୁନ୍ଦରୀ। ନା, ନା, ଆମର ପରଜା ଟୁକେଲ ମାନେ ଧାନ କାଟ। ନାଇଁ, ନାଇଁ, ତମେ ପରଜା ଟୁକେଲ ମାନେ, ତମର ପରଜା ପିଲାଟି ନାଇଁ ଅଛେ? ହଁ, ଆଗୋ ବିଶେଷ ଅଟନ୍ତି ଗୋ ରାଜ ଦୁହିତା, ଆଗୋ ତାପସକୁ ଦୂତୀ ଚଳ ତୁରିତ ଗୋ, ଧନରେ ମୋଟେ ରାଜ ତନୟ। ତାକେ କହିବୁ ବୁଝାଇ ଗୋ ଆଣି ଦେବୁ ରାୟ, ତାକେ କହିବୁ ବୁଝାଇ ଗୋ ଆଣି ଦେବୁ ରାୟ। ଦୂତିକା ଗୋ ସୁନା ମୁହିଁ, ଚାନ୍ଦ ମୁହିଁ ରେ ଅନଙ୍ଗ ଦେଲାଣି ଦହି। ଦୂତିକା ଗୋ ସୁନା ମୁହିଁ, ଚାନ୍ଦ ମୁହିଁ ରେ ଅନଙ୍ଗ ଦେଲାଣି ଦହି। ଦୂତୀ ଗୋ, ସେ ମୋ ରାଧା ମାଇକେ ଟିକେ ଆନି ଦେବ ଯାଅ, ହେତି ଲାଗି ତମକୁ ଡାକ ଦେଇଛେ ମୋର ଧନ। ରହ ତ। ହଁ। ମୁଇଁ କାଁ କଥା କହବେ ଭାବୁଛେ। ହଁ। ଯଦି ତୁମେ ଏଡ଼କି ଏଡ଼କି କଥା କହେବ, ହଁ, ହଁ। ଇ ଆମର ମାନବ ସମାଜ କାଣା ଶିଖବେ କହ ତ? ଯା ନାମ, ଯା ନାମ ଅଟେ ଭଗବାନ, ସେ ଦେଇ ପାରେ ମୁକ୍ତି ଦାନ। ହଁ। ଯା ନାମ ମୁକତି ପଶୟା, ସେ କିମ୍ପା ଯିବ ଅନ୍ୟ ଦ୍ୱାରା। ହଁ, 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 ହଁ। ତୁମେ ତ ଭଗବାନ। ନିଜେ। ତୁମେ ଶଙ୍ଖ ଚକ୍ର ଗଦା ପଦ୍ମ। ହଁ। ତୁମେ ସେ ଜଗତର ନାଥ ଜଗନ୍ନାଥ। ହଁ, ହଁ, ହଁ। ତୁମେ ସେ ଲକ୍ଷ ଯୋଜନାର ଗଜ ଡାକ ଶୁଣିଥିଲ? ହଁ, ମୋର ଧନ। ସହସ୍ର ଯୋଜନାରେ ମୃଗୁଣୀକୁ ଉଦ୍ଧାର କରିଥିଲ? ହଁ। ଛି, ଛି, ଛି। କାଁ ହେଲା ଯେ? ନାଇଁ, କାଁ ହେଲା ଯେ କହ ତ? କିଏ ଗୋଧଲା ଭାତ। ହଁ, ହେଇଥିବା। ଇଟା ଡାଲୁଆ କୁଷ୍ଠ ଲେଖେ ଲାଗୁଛି। ହେନ୍ତା ନାଇଁ ମୋର ଧନ। ଯଦି ଭଗବାନ ହେଇକି ହଁ। ନିଜର ମାଇକେ ଭଲ ପାଇବ, ହଁ। ନିଜର ମାଉସୀକେ ଭଲ ପାଇବ, ହଁ। ନିଜର କାକିକେ ଭଲ ପାଇବ, ହଁ। ଇ ଲୁକେ କାଁ ବଲବେ? ହେଟା ଏକ ନମ୍ବର। ଆରେ ମନମୋହନୀ, ଆରେ ମନ କେଁ ଜାନେ? ଉଷୋ ମୋହନୀ ବାଲା। ବାବରେ, ଇ ସଂସାରରେ, ଇ ମର୍ତ୍ତ୍ୟମଣ୍ଡଳରେ ମାନବ ଦେହ ଧରିକରି ଯେତେ ବି ଲୋକ ଜନ୍ମ ଗ୍ରହଣ କରିଛନ୍, ଇ କାମ ସମସ୍ତଙ୍କୁ ଗ୍ରାସ କରିଛେ ମୋର ଧନ। ବୁଝିପାରୁଛ ତ? ହଁ। ବୁଝିପାରୁଛ? ଇ ମର୍ତ୍ତ୍ୟମଣ୍ଡଳରେ ଦେହ ବହି ଆର୍ ଦେବତା ହେଲେ ବି ମରଇ ଯେନ୍ତା, ହେନ୍ତା ମର୍ତ୍ତ୍ୟମଣ୍ଡଳରେ ଦେହ ଧାରଣ ଯଦି କରିଛ ବଏଲେ, ବାବରେ, କାମ ଶକ୍ତି ଯାହାର ନାହିଁ, ବାବରେ, ସେ ଗଣନାରେ ବି ନାହିଁ। ହେଥିର୍ ଲାଗି ଗାଁ ଗାଁ ବୁଲିକରି ଶିକ୍ଷା ଦଉଛେ। ହଁ, ଏଛେନ୍ ଯାଇକରି ଦୂତୀ ସୁର ପାଇଲେ। ଇଆଡ଼େ ସାଡ଼େ ସିଧା ନାଇଁ, ଇଆଡ଼େ ସାଡ଼େ ନାଇଁ କହ, ସିଧା ମୋରା ଧାମା ଠାନକେ ଯ। କାଁ କରି? ହଁ। ଡରିକରି। ହଁ। ଇଟା ସେ ରେଡ଼ା ଖୁଲେ, ହେଲା? ହଁ। ଦେଖି ତାକି କରି ଚାଲବ। କାଁ ହେଲା ଯେ? ହାତେ ନାପି କାଣେ ବାଟ ଚାଲବ, ଜାଣିଛ? ଓ ମା। ଇ ରେଡ଼ା ଖୁଲେ ମାଝି ମହାନ ଡେଞ୍ଜର ମାଝି, ଜାଣିଛ? ବା, କେଡ଼େ ଡେଞ୍ଜର? ଶୁନ ତ। କହ ତ। ମାମୁ ଗୋ, ଏତି ଏନ୍ତା ପିଲାମାନଙ୍କର ଲାଗି ଆଜି ସମାଜ ନଷ୍ଟ ହେବାର ଲାଗି ଯାଉଛେ। ମା, ହଁ। ହଁ? ଆମର ଲାଗି। କଥାରେ କାଣା ଅଛି ଜାଣିଛ? ଅଛି। ଆରେ ପଥିକ ଆଗେ ଥକି ଏବେ ମନ ଯାଅନି କହି। आत्माराम को जो भजेगा आप निरंजन सेई। ହେଲା। सच समाने तप नहीं, झूठ समाने पाप। जकर हृदय साहस रथे ओकर हृदय। साधु संग से संग कर लो, भजन कर लो खीर। बनारस से बास कर लो, मरने ही तो गंगा। ଯେ ହେତେ ରାଗ କାଁ କରି ହଉଛ, ଟିକେ ବୁଝି ବୁଝା ଟିକେ ହେଲା ହଉ ଗୋ। ଇ ଲୁକ ହେଲେ ବୁଝି ପାରୁନ୍। ହେଁ? ଏତ୍କି ରାଗ। ବୁଝି ପାରୁନ୍, ତମେ ଠିକ ବୁଝୁଛ, ହେଲା? ହଁ, ମୁଇଁ ବୁଝୁଛେଁ। ବାବରେ, ଲୁକଙ୍କୁ ବୁଝ। ବାବରେ, ଥିଲେ କହେସନ୍। ବାବରେ, କାଁ ବସନ୍ ଜାଣିଛ ତ? ଆରେ ଅଳ୍ପ ଜ୍ଞାନ କୁବୁଦ୍ଧିଶ୍ଚ ସଜ୍ଜନସ୍ୟାପି ନିନ୍ଦକଃ। ବାବରେ, ଅଳ୍ପ ଜ୍ଞାନ କୁବୁଦ୍ଧିଶ୍ଚ ସଜ୍ଜନସ୍ୟାପି ନିନ୍ଦକଃ। ଆର୍ କୋଚ ବୃକ୍ଷ ମୂଳେ ଭେକେ ଦଣ୍ଡ ଛତ୍ର ଧରାୟତେ ବଏଲା। ଅଳ୍ପ ଜ୍ଞାନ। ବାବରେ, ଅଳ୍ପ ଜ୍ଞାନ, ଇତାନୁ ଟିକେ ପଦେ ଶୁଣିଥିବେ, ହେତାନୁ ପଦେ ମାଗି ଆନିଥିବେ, ଆର୍ କାହାନୁ ପଦେ ଜାନିଥିବେ, ଇମାନଙ୍କୁ କୁହାଯାଏ ଅଳ୍ପ ଜ୍ଞାନ, ଇମାନଙ୍କ ନାମ ହଉଛେ କୁବୁଦ୍ଧି। ଆରେ କୁବୁଦ୍ଧି ମାନଙ୍କର ଆଚରଣ ହେଲା କାଣା? ସଜ୍ଜନସ୍ୟାପି ନିନ୍ଦକ, ସଜ୍ଜନ, ସଜ୍ଜନ, ବାବରେ, ମହତ ଜନ ମାନଙ୍କୁ ନିନ୍ଦା କରସନ୍, ତମର ଭଲିଆ ଏନ୍ତା କୁବୁଦ୍ଧି ମାନେ। ଯେନ୍ତା, ବାବରେ, ଯେନ୍ତା କୋଚ ବୃକ୍ଷ ମୂଳେ ଭେକେ ଦଣ୍ଡ ଛତ୍ର ଧରାୟତେ ବଏଲା। କୋଚ ବୃକ୍ଷ ବଏଲା କାଣା ଜାନିଛ? ସାରୁ ଗଛ। ଆଚ୍ଛା। ବୁଝିପାରୁଛ? ଇନ୍ଦ୍ର ଚାରି ମେଘ ବର୍ଷୁଛେ, ଆବର୍ତ୍ତକା, ସମର୍ତ୍ତକା, ଦ୍ରୋଣ, ପୁଷ୍କର ଚାରି ମେଘ ବର୍ଷୁଛେ। ଏନ୍ତା ବତରେ ବେଙ୍ଗ ପଟେ ପଲେଇ ଯାଇଛେ କେନକେ? କେନକେ? ବାବରେ, ସାରୁ ଗଛ ତଲକେ। ଆଚ୍ଛା। ଆର୍ ରଡୁଛେ, ବୋଲୁଛେ, ମୋ ଠାନୁ ଆର୍ କେହି ନାଇଁନ। ମତେ ଡରିକରି ଇନ୍ଦ୍ର ଛତା ପଠେଇ ଦେଇଛେ। ଆଲ୍ ମା ଯଦି କରା ଗୁଟେ ପଡିଗଲା, ଆର୍ ମୁଂସ ହେବ ବା? ରତ, ମତେ କେନୁ ଟିକେ ଶିଖିକରି ଆଇଛେ, କେନୁ ଟିକେ ମାଗିକରି ଆଇଛେ। ମୋର୍ ଗୁରୁନୁ ଗୀତ ଦୁଇ ଚାର୍ ପଦ ଆନବ ବୋଲେ ଅର୍ଜୁନପୁର ଯିବ, ହେଲା? ହଁ, ହଁ, ହଁ। ହଁ? ହଏ ଗୋ। କେତେ ଶିଖିଛ, କାଣା ଶିଖିଛ? ମ୍ୟାଚ୍ ଲଢ଼ବା କା ପଚରେ ଆବୁ ଯା ଅର୍ଜୁନପୁରିଆ। ମ୍ୟାଚ୍ ଲଢ଼ବ? ହଏ। ହଁ, କାଁ କାଁ ପୁରାଣ ପଢିଛ ତମେ? କାଁ କାଁ ପୁରାଣ ଅଛି? ରାମାୟଣ, ମହାଭାରତ, ଭାରତ ସ୍କନ୍ଦ, ହରିବଂଶ, ବ୍ରହ୍ମବୈବର୍ତ୍ତ ପୁରାଣ, ସିଂହ ପୁରାଣ। ଖାଲି ଗୋପାଳ ଗାଲ ଟିକେ ଟିକେ ଅଛି, ସବୁ ପାଣି। ହେତରେ ତ ହାରବୁ। ବାବୁରେ, ହେତରେ ହାରବା କି ନି କହ? ଇ ସବୁ ଏ ଜାହାନ ପୁରାଣ ନା ଧଇଲି। ହଁ। ଇଟା ପାନିରେ ଫିକି ଦେ, ପଢି ନାଇଁ ପାରଲେ କି ନି? ନାଇଁ ପାରଲେ। ପାନିରେ ଫିକି ଦେଇଛନ୍ ହେଟା। ହଁ। ବାବୁରେ। ଆର୍ ଯେନ୍ଟା ପଏଟା। ମାମୁ ଗୋ, ହେତିରେ କଥାରେ ପଦେ ଅଛି। କାଁ ବୋଲି? ଓଟ ପକ୍ଷୀଙ୍କ ଶୃଙ୍ଗ ମଧ୍ୟେ ଘର, ସେ କେହ୍ନୁ ଭଜିବ ରାମ। ମାମୁ ଗୋ, ରାତ୍ର ପାହୁ କାଉ ସ୍ନାନ କି କରିବ, ସକାଳେ ବିଷ୍ଠା ଭୋଜନ। ଓଲଟା ପକ୍ଷୀ ହେଲେ ପେଚା, ରାତି ବେଳକେ ଖାଲି ଡ୍ୟୁଟି କରସି, ଯିବୁ ଯିବୁ ଥିବୁ ଥିବୁ କରସି। ଆର୍ ସକାଳ ପୁହାକେ କେନ୍ ଶୃଙ୍ଗ ମଧ୍ୟେ ପଶିଯିବା ଯେ ସକାଳ ପୁହାକେ ତାର ଦେଖା ଦର୍ଶନ ନାଇଁ। ଆହା। ଆର୍ କାଉ ସକାଳ ନାଇଁ ପାଇଥିବା, ଗାଧେଇକିରି ଲୁକ୍ ଉଠି ନାଇଥିବୁ, ହରି ନାଁ ନାଇଁ ଭଜିଥିବୁ, ତାର ନାସ୍ତା ସରି ଯାଇଥିବା। ହେନ୍ତା ପିଲା ଦେଖା। ହେଲେ ହେ କାକ ସ୍ନାନ ବକ ଧ୍ୟାନ ତ, ବାବୁରେ, କାକକେ ଗୁଟେ ଗୁରୁ କରୁଛନ୍। ହେଁ? ତ କାକ ଭଲିଆ ଗୁଟେ ସ୍ନାନ କର ବୋଲେ ତାରେ ବି ଗୁଟେ ଶିକ୍ଷା ଅଛେ ଜାନ। କାହାକେ ହୀନ, କାହାକେ ନୀଚ, ଏନ୍ତା କେତେବେଳେ ନାଇଁ ଭାବ ମୋର ସୁନା। ଏଥିଲେ କାଁ ବୋଲି ଗୁଟେ କଥାରେ ଅଛେ ଜାଣିଛ? ଆରେ ଭିକାରୀକେ ଯଦି ରାଜା କରିଦେବୁ, ସେଟା କାଁ ସେ ଜାନବା ବସି। ଆର୍ ତୁମର ଭଲିଆ ବନର ମାକଡ଼ ମାନେ ଯଦି ପୁରାଣ ଗାଇବେ, କେତେ ନା କେତେ ପରେ ପୁରାଣ ପଢିଛ, ତୁମର ଭଲିଆ ଯଦି ବନର ମାକଡ଼ ମାନେ ଯଦି ପୁରାଣ ଗାଇବେ, ଏଇ ଲୋକେ ଦେବେ ତାକେ ହସି। ବାବୁରେ, ବାବୁ, ଗୁଟେ କଥା କାହିଁ ଜାଣିଛ ନା? ଆରେ ଭିକାରୀକେ ଯିଏ ଭିକ୍ଷା ମାଗି ମାଗି ଦିନ ଯାଉଥିବା, ତାହାକେ ଯଦି ବାବୁରେ ମୁଖ୍ୟମନ୍ତ୍ରୀ ସିଟକେ ନେଇକରି ବସାବୁ, ହେ ଗଦି କେତେ ଥିବା ଜାଣିଛୁ ତ? ହେଁ? ଆର୍ ହେ ଗଦିରେ ଯଦି ବସେଇ ଦେଲୁ ବୋଇଲେ, ସେ କାଁ ବଲବା ଭିକାରୀ ଜାଣିଛୁ ତ? ଏ ବାଗୋ, କୁଏ ହିଟି ପଲି ନ କାଁ ବଲବା। ଆର୍ ଦବଡ଼ି ଦବଡ଼ି ପଲାବା। କାହିଁକି? ତାର ଭାଗ୍ୟରେ ନାଇଁ ଥାଦନ ସେ ସିଟରେ ବସବାର। ହେନ୍ତା ତୁମର ବି ଭାଗ୍ୟରେ ନାଇଁ ନ। ରାଧା ଏବଂ କୃଷ୍ଣଙ୍କର ଯଦି ସେବା କରବା, ତାହେଲେ ତମେ ନାରୀ ଜନ୍ମରୁ ମୁକ୍ତି ପାଇଯିବ। ଇଆଡ଼େ ସିଆଡ଼େ ନାଇଁ କହ, କେତେ ନାଇଁ କେତେ ରହେଲାନ, ଆମର ଲଭ୍ ଲେଟର ମାନେ ରହେଲାନ। ଇଟା ଗୁଟେ ଆଜ୍ଞା ଦେଇଛନ୍, କାଣା ଜାଣିଛ ତ? ହେଁ, ବିଶ୍ୱକର୍ମା କେଭେ ଜନ୍ମ ହେଇଥିଲେ, ତାଙ୍କର ପିତା ମାତାଙ୍କର ନାମ କାଣା? ଆଉ ଗୁଟେ ଆଜ୍ଞା କହୁଛନ୍ ପଞ୍ଚସତୀ। ବାବୁରେ, ହେଁ, ଆର୍ ଦ୍ରୌପଦୀ, ପାଞ୍ଚଟା ସତୀକେ 15ଟା ପତି, ସେ ଭିତରେ ଦ୍ରୌପଦୀ ଆର୍ କୁନ୍ତୀ ନାଇଁ ଥିବେ, ତାପରେ 15ଟା ପତି କରବ ବୋଲଛନ୍। ତାପରେ ଆର୍ ଗୁଟେ ଆଜ୍ଞା କହିଛନ୍, କାଁ ବୋଲଛନ୍? ବାବୁରେ, ଗୁଟେ ଆଜ୍ଞା କହିଛନ୍, ସେ ଜାଗାରେ ଲେଖା ଅଛି, ସଭେ କହେସନ୍ ରାଧେ ରାଧେ। ହେଁ? ଆର୍ କୃଷ୍ଣ କହୁଛନ୍ ଅଧେ ଅଧେ। ହଁ। ହେଁ? ସବୁ ଜାଗାରେ ବୁଝାବାକେ ପଡବା, ସିଧା ମୋର ରାଧା ମାଇ ଠାନକେ ଯାଅ, ଆର୍ ଆନିଦେବ ଯାଅ। ଏ ବା। ମୋର୍ ଧନ ଗୋ, ମୋର୍ ସୁନା ଗୋ। ହଁ। ହେନ୍ତାର କଥାରେ ପଚରାମି ଗୋ ବା। ଇବା ତମେ ଫେନ୍ ପଚରାବ? ଯେ ହବ, ତମେ ଏଟା ଦୁଇ ବାପ ଝି ଆଇଛ। ହଁ? ବା ବା ବୋଲେ ତୁଇ ଓ ଓ କରୁଛୁ। କାଶ। ବୋଲେ ଦୁଇ ବାପ ଝି। ଦୁଇ ବାପ ଝି କା ବସ। ହଁ। ବାବୁ ଗା। ହଁ, ହଁ। ହେନ୍ତା କଥାରେ ପଚରାମି। ଜଲଦି ପଚର। ପଚରେଇଥିଲେ କହି ସାରିତିନ, ଯାଇକରି ମୋର ରାଧା ମାଇକେ ଆନି ସାରତନ। ଆମର ବି କାମ ସରି ସାରତାନ। ହେନ୍ତା କେଁ? ହଁ, ହଁ। ମାମୁ, ହେନ୍ତା ତୁମେ ବଲକେ ଧର ଗୋ ମାମୁ। ହଁ ଗୋ ମାତା। ଆଜି ଦାମୋଦର ସଙ୍ଗତରେ କେନ୍ତା କରି ମୈତ୍ର ଭାବ ହେଇଥିଲା ଯେ? ହଁ। କେନ୍ ଜାଗାରେ ହେଇଥିଲା ଯେ ଏଟା ପଚରାମା ନାଇଁ କାଁ? ତମର ଇଚ୍ଛା ଯେନ୍ଟା ଲାଗୁଛେ ପଚରା। ହଏ, ହଏ। ପଚର, ଜଲଦି ପଚର, ହେଲା। ମାମୁ ଗା, ଏ ହଏ ଗା, କାଲା କହ୍ନେଇ। ହଏ ଗା, ନୀଳ ମାଧରୀ। କଥା ପଦେ କହବାରେ କା, ଶୁନମି ମୁଇଁ ବା, ଚିନମି ମୁଇଁ ଗୋ, ଶୁନମି ମୁଇଁ। ହଏ ଗୋ, କଲା କନ୍ଦେଇ। ହଏ ଗୋ, ନୀଳ ମାଧରୀ। କେଉଁ ଦିବସ ଥିଲା, କି କେନ୍ ନକ୍ଷତ୍ର ଥିଲା, କେନ୍ ମାସ, କେନ୍ ପକ୍ଷ, ଇ କଥା କହିଦେଲେ ଏଇ ଗଲି ଆଉ। ସତେ ତ? ତମର ଜବାବ ଫେନ୍ ଠିକ ନାଇଁ ଫେନ୍ ଦେଖ। ନାଇଁ। ବାବୁରେ, ତାହା ଟିକେ ବୁଝେଇ ଦେବା କେ ପଡବା। ବାବୁରେ, ଆଗୋ, ଆଗୋ ଗୋପପୁରେ 8 ବର୍ଷ ଥିଲି ରେ ସଙ୍ଗାତ। ଆଗୋ ଗୋପପୁରେ 8 ବର୍ଷ ଥିଲି ଗୋ ସଙ୍ଗାତ। ଗାଈ ଚରାଇଣୁ ଗଲା 8 ବର୍ଷ ଯାକ। ଆଗୋ ପାଠ ସାଠ ମୋର ଜଣା ନାଇଁ, ଆଗୋ ପାଠ ସାଠ ମୁଇଁ ପଢ଼ି ନାଇଁ, ଆଗୋ ଦୂତୀ ସହି। ଦେଖ 8 ବର୍ଷ ପୁରି ଗଲା ଯେବେ ଦୂତୀ ସହି। ଆଗୋ ମଥୁରାପୁରକୁ ଗଲି ଅକ୍ରୁର ସଙ୍ଗତେ। ଆଗୋ ଦୁଷ୍ଟ କଂସାସୁର ଧନରୁ ବଧ କଲି ସତେ। ବାବୁରେ, ଯେତେବେଳେ 8 ବର୍ଷ ପର୍ଯ୍ୟନ୍ତ ଗୋପପୁରରେ ରହିଲେ, ପାଠ ସାଠ ତ କିଛି ପଢ଼ାପଢ଼ି ନାଇଁ କରି, ତ ଯେତେବେଳେ ଯାଇଛନ୍ କେନକେ, ମଥୁରାପୁରକେ ପଲେଇ କରି କଂସ ରାଜାକେ ମାରି ଦେଇ ସାରିଲା ପରେ ମୋର ପିତାମାତା ଦେବକୀ ଏବଂ ବସୁଦେବ ଚିନ୍ତା କଲେ, ଆର୍ ମୋର୍ ପୁଅକେ କେନ୍ତା କରି ପାଠ ଦୁଇ ଅକ୍ଷର ପଢ଼ାମୁ ବଏଲେ। ତାପରେ ମତେ କାଁ କରିଛନ୍? ଆଗୋ ଅବନ୍ତୀ ନଗରକୁ ଧନ, ଧନ ପେଶି ଦେଲେ ମତେ। ଆର୍ ପାଠ ପଢ଼ିବା ନିମନ୍ତେ ଯାଇଥିନୁ ସତେ। ଆଗୋ ସାନ୍ଦୀପନୀ ଗୁରୁ ମୋର, ମୁଁ ତାହାଙ୍କ ଶିଷ୍ୟ। ତାଙ୍କର ଚାଟଶାଳୀରେ ପାଠ ପଢୁ ଅବିରତ। ବାବରେ, ସେଇ ସାନ୍ଦୀପନୀ ଗୁରୁଙ୍କର ଆଶ୍ରମରେ ପାଠ ପଢ଼ଲା ବେଲକେ କଥା କାଣା ହେଇଛେ ଧନ? ଦାମୋଦର ସହିତ ମିତ୍ରତା ସ୍ଥାପନ ହେଇଥିଲା ସେହି ଜାଗାରେ। କେନ୍ତା ବତରେ ସେ ମିତ୍ରତା ସ୍ଥାପନ ହେଇଥିଲା? ମୋର ପାଠ ପଢ଼ା ସମୟରେ ମୁଇଁ ତମକୁ ବୁଝେଇ ଦଉଛେ ମୋର ଧନ। କାଣା ହେଇ ଜାଣିଛ ତ? ଆଗୋ କୃଷ୍ଣ ବୋଲନ୍ତି ଶୁଣ ଦୂତୀ ସହି। କଦମ୍ବ ଗଛର କଥା ମୁଇଁ ବୁଝେଇ ଦଉଛେ ଆଜ୍ଞା, ଟିକେ ଖାଲି ଟିକେ ଧୈର୍ଯ୍ୟ ଧରିଥ। ବାବରେ, ଆଗୋ କୃଷ୍ଣ ବୋଲନ୍ତି ଶୁଣ ଦୂତୀ ସହି। ଆଗୋ ଆଜ୍ଞା ଦେଲେ ଗୁରୁ ଗୋ ଚାଟଙ୍କୁ ଚାହିଁ। ବାବରେ, ସେ ସାନ୍ଦୀପନୀ ଗୁରୁ ମୋର କାଁ କଲେ? ଦିନେ ପିଲାମାନଙ୍କୁ କାଁ ବୋଇଲେ, ବାବୁରେ ପିଲାମାନେ, ଆଜି ସରସ୍ୱତୀ ପୂଜା କର୍ମା, କାଲକେ ସରସ୍ୱତୀ ପୂଜା କର୍ମା, ଆର୍ ପାଠ ପଢ଼ା ଆରମ୍ଭ କର୍ମା, ଆର୍ ତୁମେ ଯ ଫୁଲ ଗୁଡ଼ା ତ ତୁଲି ଆନବ ଯ ବୋଇଲେ। ଆମର 1000ଟା ଶିଷ୍ୟ ସେ ଜାଗାରେ ଥିଲୁ। ଆଗୋ କୃଷ୍ଣ ବୋଲନ୍ତି ଶୁଣ ଦୂତୀ ସହି, ଆଗୋ କୃଷ୍ଣ ବୋଲନ୍ତି ଶୁଣ ଦୂତୀ ସହି, ଆଜ୍ଞା ଦେଲେ ଗୁରୁ ଚାଟଙ୍କୁ ଚାହିଁ, ଆର୍ ଫୁଲ ତୋଳି ଆଣ ବହନେ ଯାଇ ଯେ, ଧନରେ ଆଜ୍ଞା ପାଇ ଚଳିଗନୁ। ଆର୍ ଟଗର ତରାଟ ଗୋ କହ୍ନେଇ କରାଟ, ଆଗୋ ଟଗର ତରାଟ ଗୋ କହ୍ନେଇ କରାଟ, ଦୂତିକା ଗୋ ସୁନା ମୁହିଁ ରେ ଇଚ୍ଛା ମତେ ତୋଳୁଥିନୁ। ଦୂତୀ ସହି, ଦୂତୀ ସହି ରେ ଇଚ୍ଛା ମତେ ତୋଳୁଥିନୁ। ବାବୁରେ, ଆମେ ଯେତେବେଳେ ଚାଟଶାଳୀ ପିଲାମାନେ ଦବଡ଼ି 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 ପଲେଇ ଗଲୁ, ଅରଣ୍ୟକେ ପଲେଇ ଗଲୁ, ଆର୍ ସେଇ ଜାଗାରେ ଫୁଲ ତୁଲୁଛୁ, ଯିଏ ଯାହା ଇଚ୍ଛା ଲାଗଲା, କିଏ ଟଗର ତୁଲଲା, କିଏ କରାଟ ତୁଲଲା, କିଏ ଗେଣ୍ଡୁ ଫୁଲ ତୁଲଲା, କିଏ ମଲି ଫୁଲ ତୁଲଲା, ଏନ୍ତା ଫୁଲ ତୁଲଲା ବେଲକେ ଧନ କାଣା ହେଇ ଜାନିଛ ତା? ଆଗୋ ଏ ସମୟ ଜାଣ ଗୋ ପ୍ରକାଣ୍ଡ ନାଦେ, ଆର୍ ଜଳ ବରସିଲା ଗୋ ବିଜୁଳି ଶବ୍ଦେ, ଆର୍ ପବନ ହୁଙ୍କାରେ ଗୋ ତରୁ ଭାଙ୍ଗେ, ଆଗୋ ତଉଁ ଆମ୍ଭ ମନେ ତ୍ରାସ ଆସଇ ଯେ, ଦେଖି ଏକ ବୃକ୍ଷ କ୍ରୋଧ। ଆରେ ଆମ୍ଭେ ତିନି ଭାଇ ଗୋ ଲୁଚି ନ ରହିଲୁ, ଦୂତିକା ଗୋ, ଦୂତିକା ଗୋ, ବିପ୍ର ଦାମୋଦର ମିଳିଲେ ଏକ। ଦୂତିକା ଗୋ, ସୁନା ମୁହିଁରେ ବିପ୍ର ଦାମୋଦର ମିଳିଲେ ଏକ। ଏନ୍ତା ବତରେ ପ୍ରକାଣ୍ଡ ନାଦରେ ଜଳ ବର୍ଷଣ କଲା। ବାବରେ, ପବନ ହୁଙ୍କାରେ ତରୁ ଭାଙ୍ଗଇ। ବାବରେ, ଗଛ ପତରା ବି ତାର ଭାଙ୍ଗି ରୁଚି ଯାଉଛେ, 49 ପବନ ମାରୁଥିଲା। ଇ ସମୟରେ କାଣା ହେଲା? ଯେତେବେଳେ ଗଛ ପତରା ଭାଙ୍ଗି ଭୁଙ୍ଗା ଯାଉଛେ, ଆମେ ସମସ୍ତେ ଡରୁ ଗନୁ, ଯିଏ ଯେନ୍ ବତରେ ଲୁକା ଲୁକି କନୁ। ଆମେ କେନେ ଲୁକିଥିନୁ? ଗୁଟେ ବୃକ୍ଷର କୋଠରେ ଯାଇକରି ଲୁକିଥିନୁ ମୋର ଧନ। ଇ ସମୟରେ କାଣା ହେଲା? ବିପ୍ର ଦାମୋଦର ମିଳିଲେ ଗ। ଆମେ କିଏ? ସୁରଥ ଏବଂ ବଳରାମ ଏବଂ କୃଷ୍ଣ, ଆମେ ତିନି ଭାଇ ଯାଇକରି ଲୁକିକରି ଥିନୁ। ଏନ୍ତା ସମୟରେ ବାବୁରେ, ବିପ୍ର ଦାମୋଦର କେନକେ ଯିମି, କେନକେ ଯିମି ବଇଲେ, ଆର୍ ଆମର ଯେନ୍ ଲୁକିଥିନୁ, ଆମର ସେ ଯେନ୍ ଜାଗାରେ ଲୁକିଥିନୁ, ଆମର ଠାନକେ ପଲେଇ ଆଇଲେ। ସେଇ ସମୟରେ କୃଷ୍ଣ ଭଗବାନ କାଁ ବଇଲେ? ସେ ଦାମୋଦର ବିପ୍ରଙ୍କୁ କାଁ ବଇଲେ? ଆଗୋ ବିଶ୍ୱାସେ ମାଗିଲୁ ଗୋ ତା ପରିଚୟ, ଆର୍ ବଇଲା ମୁଁ ବେଦପତିଙ୍କର ପୁଅ। ଭଗବାନ କହିଲେ, ହେ ସଖା, ତୁମର ନାଁ କାଏଁ ନା, ତୁମର ବାପା ନାଁ କାଏଁ ନା, ତୁମର ମା ନାଁ କାଏଁ ନା, ଆର୍ ତୁମେ କେନ୍ ଦେଶର ବୋଲି ପଚରାଉଛନ୍? ଦୁଃଖର ସୁଖର ହେଲା ବେଲକେ ସେ ସମୟରେ ବାବରେ କାଁ ବୋଲଛନ୍ ବିପ୍ର ଦାମୋଦର, କାଁ ବଇଲେ? ଆଗୋ ବିଶ୍ୱାସେ ମାଗିଲୁ ଗୋ ତା ପରିଚୟ, ଆର୍ ବଇଲା ମୁଁ ବେଦପତିଙ୍କର ପୁଅ। ବିଦ୍ୟା ସରସ୍ୱତୀ ମୋର ମାତାଙ୍କ ନାମ, ଆର୍ ଗ୍ରାମ ଅଟେ ବେଦପୁର ଶାସନ ଯେ ମୋର ନାମ ଦାମୋଦର। ଆଗୋ ଶୁଣି କୃଷ୍ଣଚନ୍ଦ୍ର ଗୋ ହସିଣ କହନ୍ତି, ସଖା ଭାଇ ରେ, ସଖା ଭାଇ ରେ, ପୁଣି ମୋର ନାମ ଦାମୋଦର। ସଖା ଭାଇ, ସଖା ଭାଇ ରେ, ପୁଣି ମୋର ନାମ ଦାମୋଦର। ବାବୁରେ, ତ ଏ କଥା ଶୁଣିକି, ବିପ୍ର ଦାମୋଦର ମିତ୍ରର କଥା ଶୁଣିକିରି ଆମର ମନୁପାଲିର ସେ ସୋନୁ ଭାଇ ଆମକୁ 100 ଟଙ୍କା ପୁରସ୍କାର ଦେଇଛନ୍। ଭଗବାନ ତାଙ୍କର ସର୍ବମଙ୍ଗଳମୟ କରନ୍ତୁ। ବୋଲାନ ଦେଖବା। ଆଉ ଥରେ ଆନନ୍ଦ ଦେଖବା। ଆରେ ଭଗବାନଙ୍କର ରସରେ ରସି ଯାଉନ, ଫସି ଯାଉନ, ବୋଲ ଆନନ୍ଦ ଦେଖବା। ତମର ଲେଖେନ। ବାବରେ, ତ ସେ ସମୟରେ କୃଷ୍ଣ ଭଗବାନ ବୋଇଲେ, ଭାଇରେ, ତୋର ନାଁ ଦାମୋଦର? ଆରେ ମୋର ନାଁ ବି ଦାମୋଦର ବୋଲିକିରି ଭଗବାନ ଯେତେବେଳେ କହିଲେ, ଆଗୋ ସେଦିନୁ ତାଠାରେ ଗୋ ହୋଇଲୁ ମିତ୍ର, ଆର୍ କୁମ୍ଭ ଶୁକ୍ଳ ଯେ ଗୋ ଚଉଠି ରାତ୍ର। ଆଗୋ ସେଦିନେ ତାଠାରେ ଗୋ ହୋଇଲୁ ମିତ୍ର, କୁମ୍ଭ ମାସ ଶୁକ୍ଳ ପକ୍ଷ ଗୋ ଚତୁର୍ଥୀ ରାତ୍ର। ଆର୍ ବୃକ୍ଷ କୋଠି ରହି ଗୋ ମିତ୍ର ଭଇନୁ। ଆଗୋ ଚାରି ଜଣ ଆମ୍ଭେ ସେଠାରେ ଥିନୁ ଯେ, ଧନରେ ଦେଖ ହରିବଂଶ ବାଣୀ। ଆଗୋ ଚତୁର୍ଥ ଖଣ୍ଡରେ ଗୋ ପ୍ରମାଣ ରହିଛି, ଧନରେ ଚତୁର୍ଥ ଖଣ୍ଡରେ ଗୋ ପ୍ରମାଣ ରହିଛି। ଦୁତିକା ଗୋ ସୁନାମୁହିଁ ରେ ଅଧମ ବିପିନ ଭବାନୀ। ଏ ଦୁତିକା ଗୋ ସୁନାମୁହିଁ ରେ ଅଧମ ବିପିନ ଭବାନୀ।